ହ୍ୟାଲୋ ଫ୍ରେଣ୍ଡ ମାନେ, ଗୁଡ୍ ମର୍ଣ୍ଣିଂ। ଆଉ ମୁଇଁ ଆସିଛେଁ ଆମର୍ ଗାଁ ଜଙ୍ଗଲକେ କାଠି ଆର୍ ପତର୍ ନେଇ। ଆମେ ହେସୁଁ ଆଦିବାସୀ ଆଉ କାଠି କରସୁଁ। ଦେଖ, କାଠି ଭାଙ୍ଗୁଛେଁ। କାଠି ଗଛ ମୁଇଁ ତମକୁ ଦେଖଉଛେଁ, ର ଦେଖବ। ଜଙ୍ଗଲ ଟିକେ ପହେଲା ଦେଖିଦିଅ, ଫାର୍ଷ୍ଟ ଟାଇମ୍ କେନ୍ତା ଦିଶୁଛେ ଯେ। ଏ ଦେଖ, ପୁରା ଦେଖ, ପୁରା ଘୋର ଅରଣ୍ୟ। ଦେଖ, କେତନି କେତେ ପୁରା ବୁଟା ହେଇଛେ ଜଙ୍ଗଲ ଭିତରେ। ଦେଖ, ପୁରା ସମାନ ଜଙ୍ଗଲ। ଆଉ ମୁଇଁ ତମକୁ କାଠି ଗଛ ଦେଖଉଛେଁ କେନ୍ତାଟା ଯେ ବୋଲେ ସରଗି କାଠି, ଯେନ୍ଟା କି ରେଙ୍ଗାଲ ବି ବୋଲସନ୍, ସରଗି ବି ବୋଲସନ୍। ଧୂପ୍ ଯେନ୍ ବାହାରସି ଜାନିଥିବ, ମହାପୁର ପୂଜା ମାନକୁ ଲାଗ୍ସି, ଝୁଣା ଯେନ୍ ବୋଲସନ୍, ଏ ଜିନିଷଟା ସେ ଗଛେ ଏକା ବାହାରସି। ମୁଇଁ ତମକୁ ଦେଖେଇ ଦଉଛେଁ, ହେଲା। ଏ ଝଙ୍କରି ଯେନ୍ ହଲଦିଆ ଦିଶୁଛେ, ଏଟା କଅଁଲି ଅଛେ ପତର୍। ଆଉ ଏଟା ସେ ଗଛ ମାନେ ଦେଖ କେନ୍ତା ଜଙ୍ଗଲ, ଏଟା ବିନୁଆ ଗୁଟେ ହେଇଛେ। ଆଉ ଦେଖ ଜଙ୍ଗଲ କେନ୍ତା ଦିଶୁଛେ, ନଜାରା ଦେଖି ଦେଖ। ଆଉ କାଠି କେନ୍ଟା, ସେ କାଠି ମୁଇଁ ତମକୁ ଦେଖେଇ ଦଉଛେଁ, ଯେନ୍ଟା ବତରି ଥିବା ସେ କାଠି କୁହାସି। ଏ ଦେଖ, ବୁଟା ଭିତରେ ଦେଖ ଦିଶୁଛେ କାଠି ସାଇଜର ଏ ଜିନିଷଟା। ଇଟା ଦେଖ, ଇ କାଠିକେ ଆମେ ଭାଙ୍ଗମା। କାଠିକେ ଏନ୍ତା କରି ଭାଙ୍ଗା ହେସି। ଦେଖ, କାଠି ହେଇଗଲା ଟିକେ। ସେ କାଠି ଏଟା ଦୁଇ ପିସ୍ ହେବା, ମାନେ ଦୁଇ ଲୋକ୍ କରବେ। ଆଉ ଇନୁ ପତର୍ ବି ତୁଲା ହଉଛେ, ଯେନ୍ଟା ଖଲି ଦନା ତିପବାର୍ ଲାଗି। ସେ ରେଙ୍ଗାଲ ଗଛ୍ ଦେଖ, ବଡ଼୍ ହେଇଗଲାନ, କେଡ଼କି ବଡ଼୍। ଇଟା ଯେତେବେଲେ ଆର୍ ଟିକେ ବଡ଼୍ ହେବା, ନେ ରସ୍ ବାହାରିକିରି ଧୂପ୍ ବା ଝୁଣା ହେସି। ତ କେନ୍ତା ଲାଗ୍ବା ଆମର୍ ଆଦିବାସୀ ଜଙ୍ଗଲ, କମେଣ୍ଟ କରବ। ତ ସାଙ୍ଗମାନେ, ତମକୁ ତ ଆମର୍ ଗାଁର୍ ଜଙ୍ଗଲ ଦେଖାନି, ଜଙ୍ଗଲ ବହୁତ କିଛି ଜିନିଷ୍ ଆମକୁ ଦଉଛେ। ତ ତେଣୁକରି ଆମେ ଜଙ୍ଗଲକେ ନାଇଁ କାଟବାର୍ କଥା, ନାଇଁ କାଟୁଁ ବି। ଆଉ ବୃକ୍ଷ ହିଁ ଆମର୍ ବହୁତ କିଛି ଲାଭ ଉନ୍ନତି କରିଥିସି। ଆଉ ବହୁତ ଟାଇମ୍ ହେଇଗଲାନ, କାଠି ଦେଖ, କାଠି ମୁଇଁ ଧରିଛେଁ। ଆଉ ଏଥିରେ ପତର୍ ଅଛେ। ତ ଯାଉଁ ଘରକେ, ମୋର୍ ଗାଡ଼ି ରାସ୍ତାରେ ଅଛେ, ମେନ୍ ରୋଡ଼ରେ। ତ ଜଙ୍ଗଲ ବହୁତ ଆମର୍ନୁ ବହୁତ ପାଖ, 1 କିଲୋମିଟର ବି ନାଇଁ ହୁଏ ପାଖେ। ଜଙ୍ଗଲି ଗାଁଟା ଆମର୍। ଆକ୍ଚୁଆଲି କାଠି ସରି ଯାଇଥିଲା ତ ଘରର୍ ଲୋକ୍ ଟିକେ କହେଲେ ବୋଲେ କାଠି ଭାଙ୍ଗିବା। ଇଟା ହଉଛେ ମୋର୍ ଗାଡ଼ି। ଆଉ ଏଛିନି ଆମେ ଷ୍ଟାର୍ଟ କର୍ମା। ତ ଗାଡ଼ି ହେଇଯିବା ଫେର୍ ଷ୍ଟାର୍ଟ। ଆମେ ଯିମା ଘରକେ। ରାସ୍ତା, ଦୁଇ ସାଇଡ୍ରେ ଜଙ୍ଗଲ। ଆଉ ମୁଇଁ ଭାଙ୍ଗୁଥିଲି କାଠି ରାଇଟ୍ ସାଇଡ୍ର ଜଙ୍ଗଲରେ।